ମୁଇଁ ରେଣୁ ସ୍ୱାଗତ କରୁଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ରେଣୁକା ବ୍ଲଗ୍‌ରେ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲରେ ଥିବ, ଆଉ ମୁଇଁ ବି ଭଲ ଅଛେଁ। ଏଟା ହେଇଗଲା ସକାଲର ଟାଇମ୍, ଯେନ୍ଟା କି ଆଜ୍ ମୁଇଁ ଗାଧି ଗୁଧା କରି ପଲେଇ ଆସଲି। ଗାଧି କରି ପଲେଇ ଆସିକରି କାଣା କରବି ବୋଲିକରି ଭାବୁଛେଁ। ତ ଦେଖୁଛେଁ, ଘରେ ଆଜି ଯେନ୍ଟା ଅଛେ ସେଟା ଗୋଟେ କରିଦେବି। ଆଉ ସେମାନେ ବି ଆଜି କାମରେ ବାହାରି ଗଲେ, ତ ଘର କାମ ଚାଲିଥିଲା, ତ ବେଶୀ ଦିନରୁ କାମ କରି ବି ନେଇ ଯାଉଥେ। ତ ଆଜି ଗଲେ ଘର କାମ ଛାଡ଼ି କରି। ତ ଘରେ ରହିଲେ ବି ତ ପଇସା ପତ୍ର କିଛି ନେଇ ମିଲେ, ସେଥିର୍ ଲାଗି ଯିବାକେ ପଡ଼ଲା। ଆଉ ମୁଇଁ ଆର୍ ବାବୁ ଅଛୁଁ, ତ ଆମର୍ ଲାଗି ଯାହା ଯେନ୍ତା କରି କରି ବି ରୋଷେଇ କରି କରି ଖେଇଦେମୁ। ସେଥିର୍ ଲାଗି ମୁଇଁ ଭାବୁଛେଁ ଆଜି ଗୋଟେ କୁବି ଅଛେ, କୁବିର ଗୋଟେ ତରକାରୀ ବନାବି ଆଉ ଆପଣମାନଙ୍କର ସଙ୍ଗେ ସେୟାର କରବି, ଆପଣମାନେ ଦେଖିବେ। ଆଉ ମୋର୍ ଭିଡ଼ିଓ ଯଦି ସେ ଭଲ୍ ଲାଗଲା ବେଲେ ପ୍ଲିଜ୍ କମେଣ୍ଟ ଗୋଟେ କରବେ। ତ ମୁଇଁ ରଖୁଛେଁ, ଚାଲ ଦେଖମା ହେନ୍ତା ହେଲେ ମୁଇଁ ରୋଷେଇ କରୁଛେଁ କେଣ ଯେ। ଦେଖ, ମୁଇଁ ତରକାରୀ କରବାର୍ ଲାଗି ପଲେଇ ଆସଲି। ଆଜି କରବି ପୋଟଲ। ପୋଟଲ ଖାଲି ଭିତରେ, ଉପରେ ପୁରା ପାଚଲା ପୁରା ଦିଶୁଛେ ଦେଖନ୍, ଆଉ ଭିତରେ ପୁରା ପୁରି ଭଲ୍ ଅଛେ। ଭିତରେ ଗୋଟେ କାଟଲି ଯେ ପୁରା ଭଲ୍ ଅଛେ। ତ ସେଟାକେ ଆଜି ଆଲୁ ସଙ୍ଗେ ତରକାରୀ କରାହେବା, ଯେନ୍ଟା କି ଆଲୁ ପୋଟଲ। ଏନ୍ତା କାଟିଦେବି। ଆମର୍ ଗାଁ ରାସ୍ତାରେ ପୁରା ଗାଡ଼ି ମାନେ ଯାଉଛେ ଯେ କେତନି କେତେ ଆୱାଜ ଆସୁଛେ, ଆପଣମାନେ ଶୁଣି ପାରୁଥିବେ। ଏନ୍ତା କରି କାଟି ନେବି। ଫ୍ରିଜରେ ରଖିଥିଲି, ବାକି କେନ୍ତା ଏତ୍କି ଜଲ୍ଦି ଖରାପ ହେଇଗଲା ଯେ କିଏ ଜାଣେ। ବାକି ମୁଇଁ ରଖବାଟା ରଖି ଦେଇଥିଲି। ତ ଦେଖନ୍, ମୁଇଁ ସେଥିର୍ ଲାଗି ମନା କରସି ପୋଟଲ ନେଇ ଆଣବ ବୋଲିକରି। ପୋଟଲ ଅଧିକା ଆଣଲେ ଏନ୍ତା ନା ହାଲତ ଖରାପ ହେଇଯେସି ନା, ଜଲ୍ଦି ଖରାପ ହେଇଯେସି। ସେଥିର୍ ଲାଗି କମ୍ କମ୍ ଆଣଲେ ଭଲ୍। ତାକେ ଅଧା କିଲୋ ପରା ଆଣିଛନ୍ ବଜାରନୁ, କିଏ ତ ଖେନି। ବାବୁ ତ ପୋଟଲକେ ନେଇ ବଲସି, ମୁଇଁ ବି ଟିକେ ମତେ ଭଲ୍ ନାଇଁ ଲାଗେ ଏତ୍କି ବି ପୋଟଲ। ତ ତଥାପି ଆଜି ଚଲେଇ ଦେମୁ, ଆଉ ଭଲ୍ ନାଇଁ ଲାଗଲେ ହେଲେ କାଣା ଫିକି ହେବା ତାକେ? ଏତ୍କି ପଇସା ଦେଲାଟାକେ କେତନି କେତେ ଇଟା ବି ରେଟ୍ ହଉଛେ। ତ ବେଶୀ ନାଇଁ କରେ, ଏତ୍କି ପରା ହେଇଯିବା ନା। ବେଶୀ ବି କଲେ ଭଲ୍ ନାଇଁ ଲାଗେ, କମ୍ କଲେ ଏକା ଭଲ୍ ଲାଗ୍ସି। ଯେନ୍ଟା ବି ତରକାରୀ ପତର କଲେ ବେଶୀ କଲେ ଟିକେ ବି ଭଲ୍ ନାଇଁ ଲାଗେ। ହେଇଗଲା ଦେଖନ୍, ଏତ୍କି କରିଦେବି ନା, ବେଶୀ ନାଇଁ କରେ ନା, ଏତ୍କି କରିଦେବି, ପୁରା ହେଇଗଲା। ତାରପରେ ମୁଇଁ ରୋଷେଇ କରବାଟା ଷ୍ଟାର୍ଟ କରସି। ଆଉ ଏଥିରେ ଆଲୁ ଗୋଟେ ଦେବି, ନାଇଁ ଦେବାର ନା ଆଲୁ। ଦେଖନ୍, ରାନ୍ଧବାଟା ମୁଇଁ ଷ୍ଟାର୍ଟ କଲି। ରାନ୍ଧବା କାମ ଗୋଟେ ବେଶୀ ଝମେଲା କାମ, କେତେ ଜଲ୍ଦି ସରିଗଲେ କେତେ ଜଲ୍ଦି ଫ୍ରି ଲାଗବାର କଥା ବୁଆ, ଆଉ କିଛି ନାଇଁ। ଆଇ ବାଟେ ବସିଛେ, ଭାତ ପାଣି, ଭାତ ପକାବି, ଭାତ ରାନ୍ଧିବି ଏବେ। ସରି, ଭାତ କାଣା କାଣା ବୋଲଛେ ମୁଇଁ ବି ଜାନି ନି ପାରୁଛେ। ତାପରେ ଦେଖନ୍, ମୁଇଁ ବ୍ୟାକ୍ କ୍ୟାମେରା କରି କରି ଦେଖଉଛେ ମୁଇଁ କେନ୍ତା କରି ରୋଷେଇ କରୁଛେ ଯେ। ତାପରେ ଦେଖନ୍, ମୁଇଁ କଢ଼େଇରେ ଆଗରୁ ତେଲ୍ ଦେଇ ଦେଇଥିଲି ନା, ତେଲ୍ ଟିକେ ଗରମ ହେଇ ଆସଲା ପରେ ମୁଇଁ ଯେନ୍ କାଟି କରି ରଖିଥିଲି ପୋଟଲ ଆଉ ଆଲୁ, ତାକେ ମୁଇଁ ପକେଇଦେବି। ପକେଇ ଦେଇ ସାରଲା ପରେ ତାର୍ ଉପରେ ଲୁଣ୍ ବି ଦେଇଦେବି। ଲୁଣ୍ ଦେଲେ ଜଲ୍ଦି ସେଟା ସିଝିଯିବା, ସବୁଆଡ଼େ ଲୁଣ୍ ଲାଗିକରି ରହିଯିବା, ସେଥିର୍ ଲାଗି ଲୁଣ୍ ଫାଷ୍ଟ ଦେବାକେ ପଡ଼୍ସି। ଆଉ ପରେ ଦେଲେ ବି ହେସି ଯେ, ମୁଇଁ ଆଗରୁ ଦେଇ ଦେଇଥିଲି। ଦେଖନ୍, ସେନ୍ତା କରି ପୁରା ପାଣି ମରିଯିବା ପତେ ସେଟାକେ ଭାଜବାର୍ ପଡ଼ବା, ଯେନ୍ଟାକି ସନ୍ତୁଲି ଦେବାର୍ ପଡ଼ବା, ପୁରା ପାଣି ଅଣ୍ଟି ଯିବା ସେ ତେଲ୍ରୁ। ତାର୍ ପରେ ସିଝିଯିବା। ସିଝି ଗଲା ପରେ ଦେଖନ୍, ମୁଇଁ ଲୁଣ୍ ବି ଦେଇ ଦଉଛେଁ। ସେନ୍ତା କରି ଆପଣମାନେ କରବେ, ବହୁତ ଭଲ୍ ଲାଗ୍ସି। ଆଉ କାଲି ବି ମତେ ବି ଭଲ୍ ବି ନାଇଁ ଲାଗୁଥାଇ, ସେଥିର୍ଲାଗି ମୁଇଁ ଯେନ୍ତା ସେନ୍ତା ବି ସେଟା ରୋଷେଇ କରିଦେଲି। ବେଲେ ମତେ ମୁଡ଼୍ ଗୁଟେ ବେଶୀ ଦରଦ୍ ହଉଛେ, କେଁଥିର୍ ଲାଗି ଯେ ସବୁବେଲେ ଦରଦ୍ ହଉଛେ ନା। ତ ଦେଖନ୍, ତାପରେ ସିଝି ଯାଇଥିଲା, ତାପରେ ମୁଇଁ ଗୋଟେ ପ୍ଲେଟ୍ରେ ସେଟାକେ କାଢ଼ି ନେଲି। 5-10 ମିନିଟ୍ ଗଲେ ପୁରା ସିଝି ଯାଏସି ନା। ତାର୍ ପରେ ସେଟାକେ ପୁରା ଆଲୁ ବି ଲାଲ୍ ଲାଲ୍ ହେଇଯାଇଥିଲା ନା, ତ ସେଟାକେ ବାହାର୍ କରି ଦେବାକେ ପଡ଼ଲା। ତାର୍ ପରେ ଯେନ୍ ତେଲ୍ ଟିକେ ପୁରା ଥିଲା, ସେଟା ତ ତେଲ୍ ଥିଲା ନା, ତାର୍ ପରେ ଆଉ ଟିକେ ପୁରା ବି ମୁଇଁ ତେଲ୍ ଦେଇ ଦେଇଦେଲି। ତେଲ୍ ଦେଇ ସାରଲା ପରେ ତାର୍ ଉପରେ ଦେଇଦେଲି ପିଆଜ୍। ଦେଖନ୍, ମୁଇଁ ପିଆଜ୍ ଗୋଟେ ପିଆଜ୍ ନେଇଥିଲି, ବେଲେ ମସଲାରେ ମୁଇଁ ପିଆଜ୍ ବାଟିଥିଲି ନା, ବେଶୀ ପିଆଜ୍ ଦେଲେ ତ ସେଟା ମିଠା ହେଇଯାଏସି। ଆର୍ ଦେଖ, ସେଟା ମୋର୍ ବଟା ମସଲା। ମସଲାରେ ତ ମୁଇଁ ସବୁଦିନ ନଉଛେଁ, ଆପଣମାନେ ଦେଖୁଥିବେ, ସେଥିର୍ଲାଗି ମୁଇଁ ମସଲା ବାଟବାଟା ନେଇ ଦେଖାବାର୍ ନା। ତ ସେ ପିଆଜ୍ ଉପରେ ମସଲା ଦେଇଦେଲି। ମସଲା ବି ବେଶୀ ଭାଜି ହେଇ ଆସ୍ବା, ଭାଜି ହେଇ ଆସ୍ଲେ ତେଲ୍ ଉପରନୁ ଛାଡ଼ି ଯିବା ମସଲା ଉପରନୁ, ତାର୍ ପରେ ହେଇଗଲା, ହେଇଯାଇଥିବା। ତାପରେ ଦେଇଦେଲି ଟମାଟୋ। ବେଶୀ ନେଇ ଦେବେ ଆପଣମାନେ, ଖଟା ଯେତ୍କି ଦରକାର୍ ସେତ୍କି ଦେବେ। ମୁଇଁ ଦୁଇଟା ଟମାଟୋ ଦେଇଥିଲି, ଦୁଇଟାରୁ ଅଧିକା ମୁଇଁ ନେଇ ଦେଇନା। ଆରୁ ସିଆଡ଼େ ବି ଭାତ୍ ବସେଇଥିଲି, ମୋର୍ ଭାତ୍ ବି ହେଇ ଆସ୍ବା ନା। ମୁଇଁ କିଛି ବି ନେଇ କରି ନା, ଏଟା ଖାଲି କରିଥିଲି କୁବି ଭଜା ଗୋଟେ କରିଦେଇଥିଲି, ସେଟା ମୁଇଁ ନେଇ ଦେଖେଇ, ଆଉ ଆଲୁ ଆଉ ପୋଟଲ୍ ତରକାରୀ ସେଟା କରି ତ ବହୁତ ବଢ଼ିଆ ବି ଲାଗିଥିଲା, ଭଲ୍ ହେଇଥିଲା। ଦେଖ, ତାପରେ ମୁଇଁ ଧନିଆ ପତର୍ ବି ସେଥିରେ ପକେଇ ନେଲି। ତାପରେ ମୋର୍ ମସଲା ଭଜା ହେଇଗଲା। ହେଇଗଲା ପରେ ଯେନ୍ ଆଲୁ ପୋଟଲ୍କେ ରଖିଥିଲି ବାହାର୍ କରି କରି, ତାର୍ ଉପରେ ସେଟାକେ ପକେଇଦେବି। ପକେଇ ଦି କରି ଦୁଇ ତିନି, ମୋର୍ କଢ଼େଇ ଦେଖନ୍ ଉଲ୍ଟି ଉଲ୍ଟା ଯାଉଛେ ନା, ତ କପଡ଼ା ଗୋଟେ ସେ ପାଖେ ନେଇଥେଇ, ସେଥିର୍ ଲାଗି ମୁଇଁ ନେଇ ଧରିଛେ, ମୋର୍ କଢ଼େଇ ପୁରା ହଲି ଯାଉଥିଲା ଦେଖନ୍। ତାପରେ 2-3 ମିନିଟ୍ ସେଟାକେ ରଖିଦେବି, ମସଲା ସଙ୍ଗେ ପୁରା ଏଟା ଘାଣ୍ଟି ହେଇଯିବା। ଘାଣ୍ଟି ହେଇଯାଇ ସାରଲା ପରେ ତାର୍ ଉପରେ 2-3 ମିନିଟ୍ ହେଇ ସାରଲା ପରେ ତାର୍ ଉପରେ ମୁଇଁ ପାଣି ଦେଇଦେବି, ଯେନ୍ଟା କି ଯେତ୍କି ଜୁସ୍ ରଖବାର୍ କଥା, ସେତ୍କି ଦରକାର୍ ସେତ୍କି ପାଣି ଦେବାର୍ କଥା। ତ ଅଧିକ୍ ଦେଲେ ବି ଭଲ୍ ନି ଲାଗେ କି କମ୍ ଦେଲେ ବି ସେଟା ଭଲ୍ ନି ଲାଗେ, ଯେତ୍କି ଖାଏବାର୍ ହିସାବରେ ସେତ୍କି ପାଣି ଦିଆଯିବା। ଦେଖନ୍, ତାର୍ ପରେ ମୁଇଁ ପାଣି ପୁଣା ଦେଇ ସାରଲି ଆଉ ତାକେ ଫୁଟବାର୍ ଲାଗି ଛାଡ଼ିଦେବି, ଆଉ 2-3 ମିନିଟ୍ ଛାଡ଼ିଦେବି। ଛାଡ଼ି ଦେଇ ସାରଲା ପରେ ସେ ମୋର୍ ଆଲୁ ପୋଟଲ୍ ତରକାରୀ ହେଇଯିବା। ତାପରେ ତରକାରୀ ହେଇଗଲେ ଆମେ ପୁରା ଗରମ ଗରମ ଖେଇଦେମୁ। ଥଣ୍ଡାରେ ଟିକେ ଭଲ୍ ଲାଗ୍ସି, ଆଉ ଗରମ ଗରମ ତ ବେଶୀ ଭଲ୍ ଲାଗ୍ସି। ତ ସେନ୍ତା କରି କରି ଖାଏବେ ଆପଣମାନେ, ବହୁତ ଭଲ୍ ଲାଗ୍ସି। ଆଉ ଘରର୍ ମସଲା, ବଟା ମସଲା ତ ଆପଣମାନେ ଜାଣିଛନ୍ କେତେ ବଢ଼ିଆ ଲାଗ୍ସି ଯେ। ଦେଖନ୍, ଆଉ ଗୋଟେ ଥର ମୋର୍ ଭାତ୍କେ ବି ଦେଖେଇଦେଲି, ଆର୍ ମୋର୍ ସେ ତରକାରୀ ହେଇ ଆସିଥିଲା, ନେଇ ହେଇ ଆସିଥିଲା, ଟିକେ ଟିକେ ହେଇଥିଲା, ଅଧା ହେଇଥିଲା। ତ ଦେଖନ୍ କେତେ ବଢ଼ିଆ ପୁରା ଲାଲ୍ ଲାଲ୍ ଦିଶୁଛେ ଆଉ ଭଲ୍ ବି ଲାଗିଥିଲା ସେଟା। ତ କରି କରି ଖାନ୍, ବହୁତ ବଢ଼ିଆ ଲାଗ୍ବା। ତ ଦେଖନ୍, ଏବେ ପୁରାପୁରି ହେଇଗଲା, କେତେ ବଢ଼ିଆ ଦିଶୁଛେ, ଲାଲ୍ ଦିଶୁଛେ। ଦେଖ, ମାଂସ ଝୋଲ୍ ପରା ଦିଶୁଛେ। ସେନ୍ତା କରି କରି ଆପଣମାନେ ଖାଏବେ। ତ ରଖୁଛେଁ, କାଲ୍କେ ଆପଣମାନଙ୍କର୍ ସନେ ଫେର୍ କଥା ହେବି। ରଖୁଛେଁ।